Audio Jungle. Audio Jungle. Hello friends, good morning, ଜୟ ଜଗନ୍ନାଥ, ନମସ୍କାର। ମୁଇଁ ଲିପ୍ସା ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର୍ ଇ ଚ୍ୟାନେଲ୍ ଲିପ୍ସା ସମ୍ବଲପୁରୀ ଫ୍ୟାମିଲି ବ୍ଲଗ୍‌କେ। ଫ୍ରେଣ୍ଡସ୍, ଆପଣମାନେ ସମସ୍ତେ କେନ୍ତା କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଦୟାରୁ ବହୁତ ହିଁ ଭଲରେ ଥିବେ ଆଉ ଖୁସିରେ ଥିବେ। ଆମେମାନେ ବି ସମସ୍ତେ ଭଲ୍ ଅଛୁଁ। ଆଉ ଆଜିର୍ ଦିନ ହେଇଗଲାନ ଶୁକ୍ରବାର, ତାରିଖ ହଉଛେ 26 ତାରିଖ। ଆଉ ଏଇଟା ମୁଇଁ ମର୍ଣ୍ଣିଂରୁ ମୋର୍ ଭିଡ଼ିଓକେ ମୁଇଁ କଣ୍ଟିନ୍ୟୁ କରୁଛେଁ, ଆପଣମାନେ ବି କଣ୍ଟିନ୍ୟୁ ରହୁନ୍। ଆଉ ଦେଖୁନ୍, ମୁଇଁ ଆଜି କାଣା କାଣା କରୁଛେଁ ସେ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରବି। ତାର ଆଗରୁ ମୁଇଁ କହିଦେଉଛେଁ କି ଭିଡ଼ିଓ ଭଲ ଲାଗିଲେ ଲାଇକ୍ କରବେ, କମେଣ୍ଟ କରବେ। ଯେନ୍‌ମାନେ ବି ଆମର୍ ଚ୍ୟାନେଲ୍ ନୂଆ ଅଛନ୍, ମୋର୍ ଭିଡ଼ିଓ ଭଲ ଲାଗୁଛେ ଆଉ ବିନା ସବସ୍କ୍ରାଇବ୍ କରି ଦେଖୁଛନ୍, ତାହେଲେ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍‌କେ ଦବେଇ ଦେବେ, ଅଲ୍‌କେ ସିଲେକ୍ଟ କରିଦେବେ, ଯାହାଦ୍ୱାରା କି ମୁଇଁ ଯେନ୍ ବି ନ୍ୟୁ ନ୍ୟୁ ଭିଡ଼ିଓ ଅପଲୋଡ଼ କରିବି, ସେଟା ଆପଣମାନଙ୍କ ପାଖେ ନୋଟିଫିକେସନ୍ ଯିବା, ଆପଣମାନେ ଦେଖିବେ, ଏନ୍ଜୟ କରିପାରବେ। ତାହେଲେ ଚାଲୁନ୍ ଫିର୍ ଦେଖମା ମୁଇଁ ଆଜି କାଣା କାଣା କରୁଛେଁ ଯେ। ଆଉ ଆଜି ତ ଶୁକ୍ରବାର, ହେନ୍ତାନେ ବି ନନଭେଜ୍ ହେବା। ଆଜି ହଜବେଣ୍ଡକେ କହିଛେ ମାଛ ଆଣବାର୍ ଲାଗି, ତ ସେ ମାଛ ଆଣବେ। ରେସିପି ତ ହେନ୍ତା ନାଇଁ ଦିଏ, କିନ୍ତୁ ଦେଖାବି ଟିକେ ଟିକେ ଯାହା ଯାହା ବି ହେବା। ରେସିପି ତ ମୁଇଁ ଦେଇ ସାରିଛେନ ମାଛର, ତ ଚାଲୁନ୍ ଫିର୍ ଦେଖମା। ବଲ୍ ଜଲେବି? କିଏ କିଣିକିନା ଆନଲା ବରା? ମୁଇଁ ଯାଇଥିଲି। ବଲ୍ ଜଲେବି ତ? ହେଲା? ବାପା ଆଣିଲେ? କେଠୁ ଆଣିଲ? ତମେ ସବୁ ଏକା ଖାଇଦେବ? ମତେ ଦେବ? ହେଁ? ଏଟା ମୋର ଲାଗି? ଜରି ନାଇଁ ବେଟା, କାଗଜ। ତମକୁ ବରା ଭଲ ଲାଗେ? ଟେଷ୍ଟି? ପେଟ ବିନ୍ଧୁଛ? ହଉ ପେଟ। ଦେ। ଜେଜେମା, ବରା ଖାଇବ କି? ବରା ଖାଇବ? ଆଜି ସକାଳୁ ସକାଳୁ ତମେ ବୁଲି ଯାଇଥିଲ ବାପା? ହାଁ? ବାବୁ ବରା ନେଇକିନା ଆଇଛେ, ତ ଯାଉଛେଁ ଫାଷ୍ଟ। ଇଟା ଯାଇଥିଲେ ମାଛ ଆନି, ତ ମାଛ ବି ନେଇକିନା ଆସିଛନ୍, ବରା ବି ନେଇକିନା ଆଇଛନ୍। ତ ମାଛ ଇଆଡ଼େ ସିଆଡ଼େ ବସେଇଛେ। ଓ, ମାଛ ନେଇକିନା ଆସିଛନ୍, ମାଛ ଧୁଇକିନା ଭାଜିଲିନ, ମାନେ ବସେଇ ଦେଇଛେ। ଆଉ ଏଇଟା ବରାଟାକେ ନେଇକିନା ଆଇଥିଲେ, ତ ବରାଟାକେ ଯାଉଛେ ଫାଷ୍ଟ ଖାଇମୁ। ଆଉ କାଣା କାଣା କରୁଛେଁ ଯେ ଆଜି ଫେର୍ ଦେଖାମୁ ଆପଣମାନକେ। ହାଟା ଜେଜେମା ଯେ। ଜେଜେମା ପିନ୍ଧି ନାଇଁ। ଆଉ ଏଇଟା ବରା ଖାଇବାର ଯାକେ ତ ଟିକେ ଭିଡ଼ିଓ କରିଥିଲି। ତାରପରେ ଖାଇସାରିଲା ପରେ ଆମେ କିଛି ବି ଭିଡ଼ିଓ ନାଇଁ କରି କି ରାନ୍ଧବାର ବି ଏନ୍ତା ରେସିପି କିଛି ନାଇଁ ଦିଏ। ଏଇଟା ମାଛଟା ବି ହେଇଗଲା, ମାଛ ଆଉ ମାଛର ଅଣ୍ଡା ବି ନେଇକିନା ଆସିଥିଲେ, ତ ମୁଇଁ ବରା ଟାଇପ୍‌ର କରିଦେଇଥିଲି। ଏଟା ଦେଖୁନ୍। ତାରପରେ ଏଇଟା ହଜବେଣ୍ଡ ବି ଆସିଥିଲେ, ମା ବି ଆସିଥିଲେ ଖାଇବାର ଲାଗି, ଦୁଇ ଜଣ ଆସିଲେ ଖାଇକିନା ଫେର୍ ଦୁଇ ଜଣ ତାଙ୍କର ନିଜର ନିଜର କାମରେ ପଳାଲେ। ହଜବେଣ୍ଡ ବି ଗଲେ ତାଙ୍କର ଅଟୋ ଚଲେଇ, ମା ଗଲେ ଅଫିସ୍। ତ ଏଇଟା ଖାଇଲା ବେଳେ ମୁଇଁ ଟିକେ ଭିଡ଼ିଓ କରିଦେଇଛେ। ଆଉ ମୁଇଁ ଖାଇସାରିଛେଁ, ମୁଇଁ ଆଉ ବାବୁ ଫାଷ୍ଟ ଖାଇ ଦେଇଥିଲୁ ଟିକେ, ମା ଆଉ ହଜବେଣ୍ଡ ଟିକେ ଡେରି ନାଇଁ ଆସନ୍, ତ ସେଥିଲାଗି ବୋଲିକିନା ଭୋକ୍ କଲା। ସକାଳୁ ବରା ଖାଇଥିଲି, ବରା ବେଳେ ଦୁଇଟା ଖାଇଥିଲି, ବାକି ତକ ରଖିଦେଇଥିଲି। ଚାରିଟା ବରା ଥିଲା, କିନ୍ତୁ ଦୁଇଟା ଖାଇଥିଲି। ଆଉ ମତେ ଇଚ୍ଛା ବି ନାଇଁ ଲାଗଲା ସକାଳୁ ଖାଇବାର୍ ଲାଗି ବରା ବୁରି, ତ ଭୋକ୍ କଲା ଟିକେ ଜଲ୍ଦି, ତ ଆମେ ମା ପୁଅ ଖାଇ ଦେଇଥିଲୁ ନା। ହେଲେ ମୁଇଁ ମୋର୍ ସାଙ୍ଗେ ବାବୁ ଖାଇଥିଲେ ବି ଫେର୍ ପଛେ ଖାଇସି। ଦେଖୁନ୍ ଏଇଟା। ଆଉ ଏଇଟା ମା ଆସିଲେ ଆଉ ହଜବେଣ୍ଡ ଆସିଲେ ବେଳେ ତାକର୍ ସାଙ୍ଗେ ଏଇଟା ଖାଉଛେ ଦେଖୁନ୍। ଆଉ ମାଛ, ମାଛର ଅଣ୍ଡା, ଭାତ, ଡାଲି ହେଇଛେ ଆଉ ତରକାରୀ। କଣ ଖାଉଛି ରେ? ପାନି ବନ୍ଦ କର ଆବା। ପାନି ବନ୍ଦ କର। ପାନି ବନ୍ଦ କର କହିଲି ନା।